ସବୁ ଭାଇ ବହେନ୍ ଆଜ୍ଞା ମାନକୁ ପବିତ୍ର ରଥଯାତ୍ରାର ଅଭିନନ୍ଦନ ସାଙ୍ଗେ ମୁଇଁ ଭରଦ୍ୱାଜ ବିଶ୍ୱାଳ ଆପଣମାନକୁ ଶୁଭକାମନା ଜଣାଉଛେଁ। ଆଜି ରଥଯାତ୍ରାର ସାଙ୍ଗେ ମୁଇଁ ଆମର୍ ପହିଲ ଅଷାଢ଼କେ ନେଇକରି ଗୁଟେ କବିତାଟେ ଆପଣମାନଙ୍କୁ ଶୁନାମି, ଆପଣମାନେ ଶୁନବେ, ମତାମତ ଦେବେ। ତାହେଲେ ଶୁନୁନ୍। ଖରା ଯୋଉ ଗଲା ବର୍ଷା ହେଲା, ସବୁଆଡ଼େ କାକର କାକର। ଖରା ଯୋଉ ଗଲା ବର୍ଷା ହେଲା, ସବୁଆଡ଼େ କାକର କାକର। ଗାଁ ପରିବେଶ ଦିଶୁଛେ ସୁନ୍ଦର, ସବୁଜିମା ପୃଥି ଯାକର। କଲା ମେଘ ଦେଖି ମୟୂର ନାଚୁଛେ, ବେଙ୍ଗ ରଡ଼ି କେଁ କଟର। କଲା ମେଘ ଦେଖି ମୟୂର ନାଚୁଛେ, ବେଙ୍ଗ ରଡ଼ି କେଁ କଟର। ଚଷା ପରଜାର ନଙ୍ଗଲ ଜୁଏଡ଼, ଧାନ ବୁନା ହେଲା ବତର। ଚଷା ପରଜାର ନଙ୍ଗଲ ଜୁଏଡ଼, ଧାନ ବୁନା ହେଲା ବତର। ସତେ ଡୁଙ୍ଗରିର ଝରନ୍ ପାନ୍ ଖଲ୍ ଖଲ୍ ଯାଉଛେ ବୁହି। ସତେ ଡୁଙ୍ଗରିର ଝରନ୍ ପାନ୍ ଖଲ୍ ଖଲ୍ ଯାଉଛେ ବୁହି। ହଲିଆ ପିଲାର ହଲିଆ ଗୀତ୍ ମନକେ ନେଉଛେ ମୁହି। ହଲିଆ ପିଲାର ହଲିଆ ଗୀତ୍ ମନକେ ନେଉଛେ ମୁହି। ଉତରଲା ପାନ୍ ପହିଲ ଅଷାଢ଼, ପାଚଲା ଜାମ୍ ଖଜୁର। ଉତରଲା ପାନ୍ ପହିଲ ଅଷାଢ଼, ପାଚଲା ଜାମ୍ ଖଜୁର। ନଏଦ୍ ନଲିଆ ଉଛଲି ଗଲାନ, ଖେତେ ଖଲେ ବଲିଆ ଭାକୁର, ଖେତେ ଖଲେ ବଲିଆ ଭାକୁର। ପିଲେ ଗଲେନ ଖେତ୍ ବାହାଲକେ ଧରି ଥପି ଜାଲ ମଶାରୀ। ପିଲେ ଗଲେନ ଖେତ୍ ବାହାଲକେ ଧରି ଥପି ଜାଲ ମଶାରୀ। ଚଢ଼େନ୍ ମାଛ୍ ପୁଟିଆ ଟେଙ୍ଗନି ଖପସା ବଏଁରା କୁତରି। ଚଢ଼େନ୍ ମାଛ୍ ପୁଟିଆ ଟେଙ୍ଗନି ଖପସା ବଏଁରା କୁତରି। 12 ମାସର 13 ପରବ୍ ଆମର୍ ତିହାର୍ ରଥଯାତ୍ରା। 12 ମାସର 13 ପରବ୍ ଆମର୍ ତିହାର୍ ରଥଯାତ୍ରା। ମହକି ଯାଉଛେ ପରାକେ ପରା ପିଠା ପନା ପକଡ଼ି ବରା। ମହକି ଯାଉଛେ ପରାକେ ପରା ପିଠା ପନା ପକଡ଼ି ବରା। ରଥତି ବିଜେ ପ୍ରଭୁ ଜଗନ୍ନାଥ, ବଳଭଦ୍ର, ମା ସୁଭଦ୍ରା। ରଥତି ବିଜେ ପ୍ରଭୁ ଜଗନ୍ନାଥ, ବଳଭଦ୍ର, ମା ସୁଭଦ୍ରା। ଘଣ୍ଟ ହୁଲାହୁଲି ଶଙ୍ଖ ବାଜୁଛେ, ବଡ଼ଦାଣ୍ଡର ଲୋକ୍ ଯାତ୍ରା। ଘଣ୍ଟ ହୁଲାହୁଲି ଶଙ୍ଖ ବାଜୁଛେ, ବଡ଼ଦାଣ୍ଡର ଲୋକ୍ ଯାତ୍ରା। ରକ୍ଷା କର, ରକ୍ଷା କର ମହାପ୍ରଭୁ, ଏତ୍କି କରୁଛେଁ ଅର୍ଦଲି। ରକ୍ଷା କର, ରକ୍ଷା କର ମହାପ୍ରଭୁ, ଏତ୍କି କରୁଛେଁ ଅର୍ଦଲି। କରୋନା ମହାମାରୀକେ ଇ ସଂସାରନୁ ଜଲ୍ଦି କରି ନିଅ ସକଲି। କରୋନା ମହାମାରୀକେ ଇ ସଂସାରନୁ ଜଲ୍ଦି ନିଅ ସକଲି। ଆଜ୍ଞା ଜୁହାର। ଆଜି ମୁଇଁ ଭଗବାନକୁ ଏତ୍କି ପ୍ରାର୍ଥନା କରୁଛେଁ ଯେ ଇହାଦେ ଯେନ୍ କରୋନା ଲାଗି ଆମେ ହାହାକାର ହେଇଛୁଁ, ଭଗବାନ କରୁନ୍ ଇ କରୋନା ଆମର୍ ପୃଥିବୀରୁ ଜଲ୍ଦି ନାଶ ହେଇଯାଉ, ଆଉ ପ୍ରଭୁ ଜଗନ୍ନାଥ ଆମକୁ ଏତ୍କି ଆଶୀର୍ବାଦ କରୁନ୍, ଭଲେ ରଖିଥଉନ୍ ଯେ ଆମେ କରୋନାରୁ କେନ୍ତା କରି ମୁକ୍ତି ପାଏମା। ମୁଇଁ ଆର୍ ଆପଣମାନଙ୍କୁ କାଣା କହେମି, ଏତ୍କି କହିକରି ମୋର୍ କବିତା ରହୁଛେଁ। ଜୁହାର, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ।